ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ନୂଆ ପୁରୁଣା ଯେତେ ମୋର୍ ଚ୍ୟାନେଲ୍ରେ ଯୁଡ଼ି ହେଇଛନ୍, ମୁଇଁ ସୁଚିତ୍ରା ମିଶ୍ର, ସୁଚି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ୱେଲକମ୍ କରୁଛେଁ। ଇଟା ତ ହେଲା ସକାଲର୍ ଟାଇମ୍, ଆଉ ସକାଲେ ନାସ୍ତା ପତର୍ ଇଟା ମୁଇଁ ବନଉଛେଁ। ଆଉ ବ୍ରେଡ଼୍ ଆନିଥିଲେ ତାର୍ ଆପା ବୋଲି, ସ୍ୟାଣ୍ଡୱିଚ୍ ବନେଇ ଦିଅ, ବ୍ରେଡ଼୍ ଚିଜ୍ ସ୍ୟାଣ୍ଡୱିଚ୍ ବନେଇ ଦିଅ ବୋଲି ପ୍ରିୟାଂଶୁ ଇଟା ଅଥା କରିଦଉଛେ। ଆଉ ମୁଇଁ ଗଧା ପଧା ନାଇଁ କରବାର୍ ତାଲି କିଛି ବି, କ୍ଲାସ୍ ହେଇଯାଏସି ବୋଲିକରି ପହେଲା ଟିଫିନ୍ଟାକ, ଯେନ୍ ଦିନ ନାଇଁ ଗାଧି ପାରେ ଆଘରୁ, ଟିଫିନ୍ଟାକ ବନେଇ ଦେସି, ତାପରେ ଗାଧି ଗୁଧା ଯାଏସି। ତ ହେନ୍ତା ଇଟା ଆଜକା ବି ନାଇଁ ଗାଧବାର୍ ତାଲି, ଆଉ ଇଟା ଟିଫିନ୍ ବନଉଛେଁ। ବ୍ରେଡ଼୍ ଚିଜ୍ ବଟର୍ ବନଉଛେଁ। ଆଉ ଇଟା ପ୍ରିୟାଂଶୁର୍ ବହୁତ ପସନ୍ଦ, ଆଉ ବହୁତ ପସନ୍ଦ କରସି ଏନ୍ତା କରି କରି ବନାଲେ। ଆଉ କେନ୍ ପ୍ରୋସେସ୍‌ରେ କେନ୍ତା କରି ବନଉଛେଁ, ସେଟା ଆପଣମାନଙ୍କୁ ଆଜ୍ ଦେଖେଇ ଦଉଛେଁ। ଇଟା ଦେଖୁନ୍, ଫାର୍ଷ୍ଟ ତ ବ୍ରେଡ଼୍‌କେ ସେଙ୍କି ନେବେ, ଟିକେ ଉଷୁମ କରିଦେବାର୍ ପଡ଼ବା। ଆଉ ତାପରେ ଘି ଇଟା ଲଗେଇଦେମା। ମୁଇଁ ବଟର୍ ବାହାରୁ ନାଇଁ ଆନେ, ଘି ହିଁ ଘରେ ବନାଲାଟା ଘି ଲଗାସି, ଆଉ ଇଟା ଘରେ ବନାଲାଟା ହିଁ ଏ। ଆଉ ଘିକେ ଚାମଚେ ଚାମଚେ ଦୁହି ଫାଲେ ମିଶେଇ କରି ହେନ୍ତା ଟିକେ ଟିକେ ଦେଇକରି ଲଗେଇ ଦେସି। ଆଉ ତାପରେ ସେଟାକେ ପୁରା ଗୋଲ୍ଡେନ୍ କଲର୍ ହେବାର୍ ତକ୍, ଖର୍ ହେବାର୍ ତକ୍ ସେକି ନେସି ଦୁହି ଫାଲୁ ସେଟାକେ। ବେଲେ ଇଟା ପ୍ରିୟାଂଶୁ ଭେଲ୍ ଘି କମ୍ ଦେଇଦେମି ବୋଲିକରି ଇଟା ମତେ ଦେଖୁଛେ କିନ୍ଦ୍ରି କିନ୍ଦ୍ରି ଦୁହି ଫାଲେ, ଆଉ ଭେଲ୍ ଘି କମ୍ ଦେଇଦେବି ବୋଲିକରି। ବେଲେ ବେଶୀ ଘି ଦେଲେ ଛୁଆ ଲୋକ୍ ଏ, ଇଟା ଶୀତ୍ ମାସ୍ ବି ଗଧା ଗୁଧି ଟିକେ କମ୍ କରୁଛେ, ବେଲେ ପେଟ୍ ଗରମ୍ ଭେଲ୍ ହେଇଯିବା ବୋଲି ମୁଇଁ ହେନ୍ତେ ଟିକେ ବେଶୀ ନାଇଁ ଦିଏଁ, କମ୍ କମ୍ ଦଉଛେଁ। ଆଉ ଏନ୍ତା ଘି ଲଗେଇ ଦେଇ ସାରଲା ପରେ ତାକେ ଭଲ୍ କରି ଟିକେ ସେକି ନେମି ତାବାନୁ ଏକା। ଆଉ ସବୁ ଏଟା କାଢ଼ି କୁଢ଼ା କରି ବାହାରେ ରଖିଛେଁ। ଚିଜ୍ ଆନିଥିଲି ମାର୍କେଟନୁ, ଚିଜ୍ ବି ରଖିଛେଁ। ଆଉ ଓନିଅନ୍‌କେ ବି କାଟି କରି ରଖିଛେଁ, ଉଇଲ୍ କାଟି କରି ରଖିଛେଁ। ଆରୁ ଏଟା ତେହରୁ ବନଉଛେଁ ତାର୍ ପ୍ରୋସେସ୍‌ରେ। ବ୍ରେଡ଼୍ ସେକି ସାରଲି ଯେନ୍ତା, ଏଟା ଦୁହି ଫାଲ୍ ଯେନ୍ତା ଟିକେ ବ୍ରାଉନ୍ ବ୍ରାଉନ୍ କଲର୍ ହେଇଗଲା, ତାପରେ ଏଟା ଚିଜ୍‌କେ ଏନ୍ତା ଅଧା କୁରଲାଥୁ ଏନ୍ତା କୁରି ଦେବେ ବେଲେ ସବୁଆଡ଼େ ଝିଣ୍ଟି ହେଇକରି ପଡ଼ଲେ ଭଲ୍ ହେସି, ସେଟା ଚିଜ୍‌ଟାକ ଠିକ୍ ହେଇକରି ହେସି। ବେଲେ ଏନ୍ତା ଅଧା କୁରଲାଥୁ ଏନ୍ତା କୁରି ଦେମା ଚିଜ୍‌କେ, ଆଉ ବ୍ରେଡ଼୍‌ର ଉପରେ ଏନ୍ତା କରି ପକେଇଦେମା ଦୁହିଟାକେ। ଆଉ ପ୍ରିୟାଂଶୁଟା ରଡୁଥାଏ, ଚିଜ୍ ଟିକେ ଜହ ଦିଅ, ଜହ ଦିଅ ବୋଲି, ବେଲେ ଏଟା ଦୁହିଥୁ ଟିକେ ଅତକା ଅତକା କୁରି କରି ପକେଇଦେଲି ଚିଜ୍‌କେ। ଆଉ ତାପରେ ଇହାଦେ ଏଥିରେ ଦେମି ମୁଇଁ ଆଲୁ ଚିପ୍ସକେ। ଇଟା ଦଉଛେଁ ଦେଖୁନ୍, ଦୁଇ ଦୁଇ ପିସ୍ କରି କରି ଦୁହିଥିରେ। ଆଉ ଆଲୁ ଚିପ୍ସ ଟିକେ କୁଡ଼ୁମ୍ କୁଡ଼ୁମ୍ କରସି ବେଲେ ସେଟା ପସନ୍ଦ ଲାଗ୍ସି। ଆଉ ଯେ ଆଲୁ ବି ବନାବେ, ଆଲୁ ମସଲା ବି ଉପରେ ଦେଲେ ଭଲ୍ ଲାଗ୍ବା। ତ ମୁଇଁ ଇଟା ଆଲୁ ଚିପ୍ସ ଥିଲା ଘରେ, ପ୍ରିୟାଂଶୁକେ ସେଟା ଭଲ୍ ଲାଗ୍ସି ଆଲୁ ଚିପ୍ସ ପକାଲେ। ବେଲେ ଏଟା ଆଲୁ ଚିପ୍ସ ଦୁଇ ଫାଲ୍ ଲେଖାନ୍ କରିଦେଇକରି ଏଟା ପକେଇ ଦେଇଛେଁ। ଆଉ ତାପରେ ସେଥିରେ ଦେମି ଇହାଦେ ମୁଇଁ ଓନିଅନ୍‌କେ, ଉଇଲ୍‌କେ କାଟି କରି। ଏଟା ଉଇଲ୍‌କେ ଗୋଲ୍ ଗୋଲ୍ କରି କାଟି କରି ପକେଇଦେଲେ ଭଲ୍ ଲାଗ୍ସି। ଆଉ ଏଟା ଟମାଟର୍ ସସ୍ ଟିକେ ଉପରେ ଭୁରି ଦଉଛେଁ, ଟେଷ୍ଟ ଲାଗ୍ବା ବୋଲିକରି। ଯେନ୍‌ମାନେ କାକେର୍ ରଖିଛନ୍, କାକେର୍ ଦେଲେ ବି ଭଲ୍ ଲାଗ୍ବା। ବିଟରୁଟ୍ ଯେ ଖାଉଛେ, ଗାଜର୍ ଯେ ଖାଉଛେ, ହେନ୍ତାଟା ପକାଲେ ବି ଭଲ୍ ଲାଗ୍ସି। ତ ଘରେ ମୋର୍ ହେନ୍ତା ନାଇଁ ଥାଇ କିଛି, ଖାଲି ଓନିଅନ୍ ଥିଲା ବେଲେ ଏଟା ଓନିଅନ୍ ଦେଇଦେଲି ଉପରେ ମୁଇଁ। ଆଉ ଦେଖୁନ୍, ରେଡ଼ି ହେଇଗଲା ପୁରା। ଆଉ ଇହାଦେ ଦୁହି ଫାଲ୍‌କେ ଉଲ୍ଟେଇ କରି ଟିକେ ଚିଜ୍ ମେଲ୍ଟ ହେବା ବୋଲିକରି ତାବାରେ ଟିକେ ଭଲ୍ କରି ସେଙ୍କିଦେମା। ଆଉ ଘି ଦେଇକରି ତ ସେକା ହେଇଛେ, ଖାଲି ଚିଜ୍‌ଟାକ ମେଲ୍ଟ ହେବା ବୋଲିକରି ଏଟାକେ ଦବେଇ କରି ଦୁହି ଫାଲୁ ଟିକେ ସେଙ୍କିଦେଲେ ଭଲ୍ ହେସି। ତ ଏଟାକେ ମୁଇଁ ସେଙ୍କି ଦଉଛେଁ ଟିକେ ଆର୍ ଥରେ। ଆଉ ଦେଖୁନ୍, ରେଡ଼ି ହେଇଗଲା ମୋର୍ ଚିଜ୍ ବ୍ରେଡ଼୍। ଆଉ ବହୁତ ହି ସୁନ୍ଦର ହେଇଥିଲା ଆଉ ବଢ଼ିଆ ଲାଗୁଥିଲା ବି ଟେଷ୍ଟ। ପ୍ରିୟାଂଶୁ ବହୁତ ବଢ଼ିଆ ଲାଗୁଛେ ବୋଲିକରି କହେଲା। ତ ସେଟା ଦେଖେଇ ଦଉଛେ ଆପଣମାନଙ୍କୁ, ଏଇଟା ଦେଖୁନ୍। ଆଉ ତାର୍ ଆଗରୁ ଫେର୍ ଦୁଇଟା ବ୍ରେଡ଼୍‌କେ ଏଇଟା ସେକି ଦେବାର୍ ଲାଗି ତାବାରେ ବସେଇଦେଲି। ତାପରେ ଏଇଟା ଦେଖେଇ ଦଉଛେ ଆପଣମାନଙ୍କୁ, ଦେଖୁନ୍ ଚିଜ୍ ବ୍ରେଡ଼୍‌ଟାକ କେନ୍ତା ହେଇଛେ। ଆଉ ଭିତରେ ଚିଜ୍ ବି ମେଲ୍ଟ ହେଇଯାଇଛେ, ଦେଖେଇ ଦଉଛେ, ଦେଖୁନ୍ ପୁରା ମେଲ୍ଟ ହେଇଯାଇଛେ ଚିଜ୍‌ଟାକ। ଯେ ଯେନ୍ତା ଚାହେଁବେ ସେ ଭିତରେ ପକେଇ ବି ପାରବେ, ଯେନ୍ତା କି କହିଲି ବାକି ଭେଜିଟେବୁଲ୍ସ ମାନେ ଚାହେଁବେ ବେଲେ ପକେଇ ପାରବେ, ଯେ ପତରକୁବି ବି ଖାଏସି କଞ୍ଚା କରି ସେଟା ବି ପକେଇ ପାରବେ। ଆଉ ବହୁତ ସୁନ୍ଦର କରି ଜଲ୍ଦି ବନିଯିବା ଯେନ୍ ଟିଫିନ୍‌ଟାକ, ହେଟା ହିଁ ସକାଲେ ବନେଇ ଦେସି ମୁଇଁ ଜଲ୍ଦି କରି, କେନ୍ତା କି ଖାଇ କରି କ୍ଲାସ୍ କରବା, ଅନଲାଇନ୍ କ୍ଲାସ୍। ତ ହେନ୍ତା ଲାଇଟ୍ ଟିଫିନ୍ ହିଁ ସକାଲେ ବନାଲେ ଖାଇଲେ ହିଁ ଭଲ୍ ଲାଗ୍ସି। ଦେଖୁନ୍, ଆଉ ପ୍ଲେଟ୍ ଗୁଟେରେ ଏଇଟା କାଢ଼ି କରି ମୁଇଁ ବ୍ରେଡ଼୍ ଚିଜ୍ ବଟର୍‌କେ ଆଉ କେନ୍ତା ହେଇଛେ ଭିତର ଫାଲ୍ ଦେଖେଇ ଦଉଛେଁ। ଦେଖୁନ୍, ବ୍ରେଡ଼୍‌ରେ କେନ୍ତା କରି ଚିଜ୍ ଲାଗି କରି ରହିଛେ। ଆଉ ବଢ଼ିଆ, ପୁରା ବହୁତ ବଢ଼ିଆ ହେଇଥିସି, ସ୍ୟାଣ୍ଡୱିଚ୍ ପୁରା ବାଗିର୍ ହେଇଥିସି। ଆଉ ଦେଖୁନ୍ କେତେ ସୁନ୍ଦର ହେଇଛେ, ଖାଇଲା ବେଲକେ ବହୁତ ବଢ଼ିଆ ଟେଷ୍ଟି ଲାଗୁଛେ ବୋଲିକରି ପ୍ରିୟାଂଶୁ କହେଲା। ଆଉ କ୍ରିପ୍ସି କ୍ରିପ୍ସି ହେଇଥିଲେ, କୁଡ଼ୁମ୍ କୁଡ଼ୁମ୍ ଟିକେ କଲେ ଖାଇବାର୍‌କେ ଭଲ୍ ଲାଗ୍ସି। ତ ହେଥିର୍ ଲାଗି ପ୍ରିୟାଂଶୁକେ ଏନ୍ତାଟା ହିଁ ବହୁତ ପସନ୍ଦ। ବ୍ରେଡ୍ ଆନଲେ କି ସେ ଏନ୍ତା ହିଁ ନାସ୍ତା ବନ, ଏନ୍ତା ହିଁ ଟିଫିନ୍ ବନ ବୋଲିକରି କହେସି। ଆଉ ଭଲ୍ ଲାଗ୍ସି ବି, ଟେଷ୍ଟ ଲାଗ୍ସି। ଯେ ଚାହେବେ ବି ଏଥିରେ ବିଟ୍ ନୁନ୍ ଟିକେ ବି ଭୁରେଇ ଦେଲେ ଭିତରେ ଭଲ୍ ଲାଗ୍ସି। ତ ଦେଖୁନ୍, ରେଡ଼ି ହେଇଗଲା ପୁରା। ଆଉ ଇଟା ଗାଧି ପାଧି ସାରଲି, ଟିଫିନ୍ ପତର୍ ବି କରି ସାରଲିନ ମୁଇଁ। ଆଉ ଇଟା ପ୍ରିୟାଂଶୁକେ ପଢ଼ାବାର୍କେ ପଲେଇ ଆଇଲି। ଆଜି ତ ଅନଲାଇନ୍ କ୍ଲାସ୍ ହେଇ ସାରଲାନ। ଆଉ ଇଟା ତା ଟିଉସନ୍ ସାର୍ ବି ପଢ଼େଇ ନାଇଁ ଆଏବାର୍, ତାକର୍ ଦିହି ଖରାପ୍ ଅଛେ। ମିନିମମ୍ 8-10 ଦିନ୍ ହେଇଗଲାନ ତା ଟିଉସନ୍ ପଢ଼େଇ ନାଇଁ ଆସବାର୍। ଆଉ ବେଲେ ହେନ୍ତା ଯେତେବେଲେ ଟାଇମ୍ ଟିକେ ଟିକେ ପାଏସିଁ, ତାହାକେ ମୁଇଁ ପଢ଼ାପଢ଼ି କରସିଁ ପ୍ରିୟାଂଶୁକେ ଇଟା। ଆଉ ନିଜେ ନାଇଁ ଦେଖଲେ ନାଇଁ ହୁଏ ଟିକେ, ବେଲେ ହେଥିର୍ ଲାଗି ଦେଖବାର୍କେ ହିଁ ପଡୁଛେ ନିଜକେ। ଘରର୍ କାମ୍ ଦେଖିକରି, ରନ୍ଧାବଢ଼ାକେ ଏଡଜଷ୍ଟ କରି କରି ତାହାକେ ଟାଇମ୍ କାଢ଼ବାର୍କେ ଟିକେ ଦେବାର୍କେ ପଡ଼୍ସି। ଆଉ କାଏଁ ହେସି କି ତାର୍ ବାପା ବିଲକୁଲ୍ ତାହାକେ ଟାଇମ୍ ଦେଇ ନାଇଁ ପାରନ୍, ବିଲକୁଲ୍ ହିଁ ତାହାକେ ପଢ଼ାପଢ଼ି ଡ୍ୟୁଟି ସେ ବିଲକୁଲ୍ ନାଇଁ କରନ୍, ମତେ ହିଁ ପଢ଼ାବାର୍କେ ତାହାକେ ପଡ଼୍ସି। ବେଲେ ହେଥିର୍ ଲାଗି ମୁଇଁ ନିଜର୍ ଟାଇମ୍ ଟିକେ ଟିକେ କାଢ଼ିକରି ତାହାକେ ଏଟା ପଢ଼ାପଢ଼ି ଟିକେ କରସି, କେନ୍ ଜିନିଷ୍ ନାଇଁ ଜାନଲେ ପଚରା ଉଚରା ଟିକେ କରି କରି ଏଟା କରସି। ଟିଉସନ୍ ସାର୍ ଆସୁଥିଲେ, ଏନ୍ତା ଟିକେ ଫ୍ରି ଥିଲି ମୁଇଁ ହେତେବେଲକେ, ସାର୍କର୍ନୁ ହିଁ ସବୁ ଡାଉଟ୍ କ୍ଲିୟର୍ ପଢ଼ାପଢ଼ି ହେଇ ଦଉଥିଲା। ଲେକିନ୍ ଇହାଦେ ତାର୍ ସାର୍ ନାଇଁ ଆସବାର୍, ବେଲେ ମତେ ହିଁ ତାହାକେ ପଢ଼ାବାର୍କେ ପଡୁଛେ। ଆଉ ଇ କୋରୋନା ଆସ୍ଲା ଦିନୁ ଇଟା ଛୁଆମାନଙ୍କର୍ ଲାଗି ବି ଗୁଟେ ଶାସ୍ତି ହେଇଗଲାନ। ଆଉ ସ୍କୁଲ୍ ସ୍କୁଲା ଯାଇ ନାଇଁ ପାରବାର୍ ସେମାନେ କିଛି, ଆଉ ସ୍କୁଲରେ ଯେନ୍ ପାଠ୍ ପଢ଼ା ଘରେ ହେଟା ଅନଲାଇନ୍ କ୍ଲାସ୍ରେ ତ ହେତ୍କିରି କରାର୍ ନାଇଁ ହେବାର୍। ପଢ଼ଉଛନ୍ ଅନଲାଇନ୍ କ୍ଲାସ୍ ତାକର୍ ସ୍କୁଲରେ, ବାବୁକର୍ ସ୍କୁଲରେ, DPS ସ୍କୁଲରେ ପ୍ରତ୍ୟେକ୍ ଦିନ୍ ହିଁ ହଉଛେ, 3ଟା 4ଟା ଲେଖାନ୍ କ୍ଲାସ୍ ହଉଛେ, ସବୁଦିନ ଅନଲାଇନ୍ କ୍ଲାସ୍ କରୁଛନ୍। ବାକି ସେ ଘରର୍ ପାଠ୍ ପଢ଼ା ଆରୁ ଅନଲାଇନ୍ କ୍ଲାସ୍ରେ ହଉଛେ କେଁ। କେନ୍ତା କରି ଟାଇମ୍ କାଢ଼ୁଛୁ, ସମସ୍ତେ ବୋଲଛନ୍ କେନ୍ତା କରି ଟାଇମ୍ କାଢ଼ୁଛୁ ଆଉ କେନ୍ତା କରି ଏତ୍କି ଟାଇମ୍ ଦେଇ ପାରୁଛୁ ଭିଡ଼ିଓରେ, କେନ୍ତା କରି ଏତ୍କି ଟାଇମ୍ ଦେଇ ପାରୁଛୁ ଆର୍ କେନ୍ତା କରି ଏତ୍କି ମେଣ୍ଟେନ୍ କରି ପାରୁଛୁ ବୋଲି ସମସ୍ତେ ଯାକର୍ ପଚରଉଛନ୍। କାଁ କରବେ, ଏନ୍ତା କି ମୁଇଁ କହିଥିଲି ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓରେ, ଆଉ ଭିଡ଼ିଓ ବନାବାଟା ମୋର୍ ବି ସଉକି ଥିଲା। ଆଉ ଯେନ୍ତା କି ମୋର୍ ପୁଅ କହିଥିଲା ବୋଲି, ମୋର୍ ପୁଅ ହିଁ ବେଶୀ ଫୋର୍ସ କରିଥିଲା ପ୍ରିୟାଂଶୁ କି ମା, ତମେ ବି ଭ୍ଲଗ୍ସ ଖୁଲ ଆଉ ଭିଡ଼ିଓ ବନ ବୋଲିକରି। ତ ସମସ୍ତଙ୍କର୍ ଘରର୍ ବି ସପୋର୍ଟ ମତେ ନାଇଁ ହେଲେ ମୁଇଁ କେନ୍ତା କରି ଭିଡ଼ିଓଟା ବନାତି? ଘରର୍ ବି ସପୋର୍ଟ ମିଲୁଛେ, ମତେ ବି କରବାର୍କେ ଇଚ୍ଛା ଲାଗୁଛେ। ଆଉ ଗୁଟେ ଜିନିଷ୍, ଯେହେତୁ ଗୁଟେ ଜିନିଷ୍ଟେ କରବାର୍କେ କରିଦେଲିନ, ଷ୍ଟାର୍ଟ କରିଦେଲିନ, ଗୁଟେ ଲକ୍ଷ୍ୟ, ଗୁଟେ ଆଶା ନେଇକରି, ହେନ୍ତା ବି ନାଇଁ ସେ କି ମୁଇଁ ସୋଚ୍ ସୋଚ୍ କରିଦଉଛେ। ମୁଇଁ ବି ଗୁଟେ ଲକ୍ଷ୍ୟ, ଗୁଟେ ଆଶାଟେ ନେଇକରି, ଗୁଟେ ଉମେଦଟେ ରଖିକରି ଇ ଭିଡ଼ିଓଟାକ ମୁଇଁ ଭ୍ଲଗ୍ଟାକ ଷ୍ଟାର୍ଟ କଲି। ଆଉ ସେ ହିସାବେ ଯେହେତୁ ମୁଇଁ ଗୁଟେ ଜିନିଷ୍ଟେ ଷ୍ଟାର୍ଟ କରିଦେଲିନ, ଗୁଟେ ଜିନିଷ୍ଟେ ଯେହେତୁ ଆରମ୍ଭ କରିଦେଲିନ, ତ ମତେ ସେଟାକେ ମେଣ୍ଟେନ୍ କରବାର୍ ଅଛେ। ସେଟାକେ କେନ୍ତା କରି ଡେଲି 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 କାଣା କାଣା ଦେମି, କାଣା କରମି, କେନ୍ତା କରି ଭ୍ଲଗ୍ଟା ବନାମି, କେନ୍ତା କରି ଭିଡ଼ିଓଟା ବନାମି, ସେଟା ତ ମୋର୍ ସକାଲ ପାଇଲେ ଗୁଟେ ଚିନ୍ତା ହେଇଯାଏସି। ଆଉ କାଣା କରମି, କାଣା ନି ବୋଲିକରି ହେନ୍ତା ସବୁଦିନ ଭଗବାନଙ୍କର୍ ଦୟାନୁ ସବୁଦିନ କିଛି ନା କିଛି ଏଡଜଷ୍ଟ କରି କରି କିଛି ନା କିଛି ଜିନିଷ୍କେ ନେଇକରି ଭିଡ଼ିଓଟାକୁ ମୁଇଁ ବନେଇ ଦେସି। ଆଉ ସେଟା ବି ଆପଣମାନଙ୍କର୍ ଭଲ୍ ପାଇବାର୍ନୁ ହିଁ ତ ଏନ୍ତା ମିଲୁଛେ ବୋଲିକରି, ଏତ୍କି ଭଲ୍ ପାଇବାର୍ ହଉଛେ ବୋଲିକରି ମୁଇଁ ଭିଡ଼ିଓଟାକୁ ବନେଇ ପାରୁଛେ, ଆଗ୍କେ ଆଗ୍କେ ବନାବାର୍କେ ଇଣ୍ଟରେଷ୍ଟ ବି ଲାଗୁଛେ ଆଉ ସଉକ୍ ବି ଲାଗୁଛେ। ତ ସେ ହିସାବେ ହେନ୍ତା ନାଇଁ ସେ କି ମୁଇଁ ଘରର୍ କାମ୍ କିଛି ବି ନାଇଁ କରବାର୍। ଆପଣମାନେ ବି ଯେନ୍ତା ଘରର୍ କାମ୍ ମାନେ କରୁଛନ୍, ସେ ହିସାବେ ମୁଇଁ ବି ଘରର୍ କାମ୍ କରୁଛେଁ। ମୋର୍ ସବୁ ହେନ୍ତା ଘର୍ ଦୁଆର୍ ସଫା ସୁତୁର୍, ଛୁଆକେ ସମ୍ଭଲା, ପଢ଼ା ପୁଢ଼ି ତାହାକେ, ରନ୍ଧା ବଢ଼ା, ଘର୍ ସଫା, ବାସନ୍, କପଡ଼ା, ଯେନ୍ତା ଗୁଟେ ଲେଡ଼ିଜ୍କେ କରବାର୍ ହେସି ଘରେ, ଯେନ୍ତା ସମସ୍ତେ ଯେନ୍ତା ଘରେ ମେଣ୍ଟେନ୍ କରି କରି କରସନ୍, ସେ ହିସାବେ ମୁଇଁ ବି କରସିଁ। ସେଟା ମୁଇଁ ବି ଆମର୍ ଘରେ ମୁଇଁ ବି ସେଟା ଏଟା କରସିଁ। ବାକି ସେଟା କରି କରି ବି ମତେ ଘରର୍ ଲାଗି, ଭିଡ଼ିଓର୍ ଲାଗି କିଛି ଟାଇମ୍ କାଢ଼ବାର୍କେ ପଡ଼୍ସି। ଯେହେତୁ ଗୁଟେ ଜିନିଷ୍ଟେ ଷ୍ଟାର୍ଟ କରିଦେଇଛେଁ, ତ ସେଟାକେ ତ ଯେନ୍ତା ହେଲେ ବି ମତେ ମେଣ୍ଟେନ୍ କରବାର୍ ଅଛେ, ଯେନ୍ତା ହେଲେ ବି ସେଟାକେ ମତେ କରବାର୍ ଅଛେ ଟାଇମ୍ କାଢ଼ି କାଢ଼ି କରି। ତ ସେ ହିସାବେ ମୁଇଁ ଘରର୍ କାମ୍ କରି କରି ବି, ସବୁ ଜିନିଷ୍ କରି କରି ବି ଭିଡ଼ିଓର୍ ଲାଗି ମୁଇଁ ଟିକେ ଟାଇମ୍ କାଢ଼ସିଁ। ଆଉ ମୁଇଁ ଯେତେ ଏନ୍ତା ଭିଡ଼ିଓ ବନାସି, ଘରର୍ କାମ୍ ଧାମ୍ ସାରି ନେସି ପହେଲା, ଆଉ ମଝି ମଝି ଏନ୍ତା ଭିଡ଼ିଓ ବନଉଥିସି, ଆଉ ଘରର୍ କାମ୍କେ କରି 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 ଭିଡ଼ିଓଟାକ ବନଉଥିସି। ଆଉ ସନ୍ଧ୍ୟା ଟାଇମ୍ରେ ପ୍ରିୟାଂଶୁକେ ପଢ଼ି ପୁଢ଼ା ସାରିଲା ପରେ ତାହାକେ ହୋମୱାର୍କ ଦେଇଦେସି, ଆଉ ହୋମୱାର୍କ ଦେଇ ସାରିଲା ପରେ ଏଡ଼ିଟିଂ କରିଦେସି। ଯେନ୍ ଦିନ ଯାକର ଯାହା ବି ଭିଡ଼ିଓ ବନେଇଥିସି, ସେଟାକେ ଏଡ଼ିଟିଂ କରି କରି ରାତି ଖାଇ ପିଇ ସାରିଲା ପରେ ଖାଇକରି ଶୁଇଗଲା ବେଲେ ବାପୁ ଶୁଇ ଯାଏସନ୍, ଆଉ ତାପରେ ଯେ ମୁଇଁ ସେଟା ଡାଉନଲୋଡ଼ ମାରସି। ତ ହେନ୍ତା କରି କରି ସବୁଦିନ ରାତିରେ 11 ବି ବାଜୁ, କେନ୍ କେନ୍ ଦିନ 12 ବି ବାଜି ଯାଏସି। ଆଉ ଫେର୍ ସକାଲୁ ବଢ଼ି ପୁରୁ ଉଠବାର୍ ଥିସି। ହେନ୍ତା ସବୁ ରାତି ଯଦି ସବୁ ନାଇଁ ସାରବି ଭିଡ଼ିଓ ବେଲେ ସକାଲୁ ସକାଲୁ ତ କେନ୍ତା କରି ଦେବେ? ତ ହେନ୍ତା ମୁଇଁ ରାତି ସବୁ କାମ୍ ଦାମ୍ ସେଥିର ସାରି ଦେଇଥିସି, ଆଉ ସକାଲେ ସେଟା ଫେର୍ ଡାଉନଲୋଡ଼ ଦେଇଦେସି ୟୁଟ୍ୟୁବରେ। ଆଉ ହେନ୍ତା କରି କରି ନ ଏକା ସବୁଦିନ କରସି। ଫେର୍ ସକାଲୁ ବଢ଼ି ପୁରୁ ଉଠଲେ ଫେର୍ ସକାଲର କବାର୍, ଫେର୍ କେତେ କାମ୍। ତ ହେନ୍ତା ପ୍ରାୟ ଲୋକ୍ ବୋଇଲେ କି କେନ୍ତା କରି ତୁଇ ମେଣ୍ଟେନ୍ କରି ପାରୁଛୁ, କେନ୍ତା କରି ଭିଡ଼ିଓକେ ଟାଇମ୍ ଦେଇ ପାରୁଛୁ, ଏତ୍କି ଭିଡ଼ିଓ ବନେଇ ପାରୁଛୁ? କାଁ କରବେ, କରବାର୍ କେ ପଡୁଛେ। ଯେହେତୁ ଗୁଟେ ଜିନିଷଟେ ଷ୍ଟାର୍ଟ କରିଦେଲିନ, ଗୁଟେ ଜିନିଷଟେ କଲିନ, ତାହାକେ ତ ମେଣ୍ଟେନ୍ କରବାର୍ ଅଛି। ଡେଲି ଡେଲି ତ ନାଇଁ ଦେଲେ ନାଇଁ ଚଲେ। ତ ସେ ହିସାବେ ହେନ୍ତା କରି କରି ହିଁ ମୁଇଁ ଘରର୍ କାମ୍ ଦାମ୍ ସାରସି ଆଉ ଭିଡ଼ିଓ ବି କରସି। ତ ବହୁତଟେ କଥା ହେଇଦେଲାନ ଆଜକା। ଯାହା ଯାହା କ୍ୱେଶ୍ଚନ୍ ପଚରିଥିଲେ ଆନ୍ସର୍ ତ ପାଇଗଲେ। ରନ୍ଧାବଢ଼ା ନାଇଁ କରବାର୍ ତାଲି, ରନ୍ଧାବଢ଼ା କରମି ଯାଉଛେ ମୁଇଁ। ଆଉ ଦିନର 11, 11:30 ଖଣେ ହେଇଗଲାନ। ତ ରନ୍ଧା ବସାମି, ତାପରେ କଥାବାର୍ତ୍ତା ହେମା, ରାନ୍ଧି ରାନ୍ଧିକିରି କଥା ହେମା। ଜାଲିଦାର ଏଗ୍ ବନାବାର୍ ଲାଗି ଅଣ୍ଡାକେ ଦେଖୁନ୍, ଇଟା ସିଝେଇକି ରଖିଦେଇଛେ, ଆଉ ତାର୍ ଚୋପା କାଢ଼ିଦେଲିନ। ଆଉ ସେଥିରେ ଦେଇଛେ ମୁଇଁ ହଲ୍ଦି ଟିକେ, ମିର୍ଚା ଗୁଣ୍ଡ ଟିକେ, ମସଲା ଗୁଣ୍ଡ ଏକଦମ୍ ଟିକେ ବାଗି, ଆଉ ସେଟାକେ ସବୁ ଗୁଲେଇ ଦେମା। ନୁନ୍ ନୁନା ନାଇଁ ଦେଇ ସେଟାକେ ସବୁ ଏଥୁ ଗୁଲେଇ ଦେମା। ଆଉ ଗୁଲେଇ ଦେଇ ସାରିଲା ପରେ ମୁଇଁ ତେଲ୍ କରେଇ ବସେଇକରି ଏଟା ତାହାକେ ଟିକେ ଛାନି ଦେଇଛେ, ଆଉ ନା ଛାନଲେ ଟିକେ ଭଲ୍ ନାଇଁ ଲାଗେ। ଆଉ ନୁନ୍, ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେଇଥିବେ ଆର୍ ଗୁଲେଇ କରି ଛାନବେ ବେଲେ ଦେଖୁନ୍ କଲର୍ କେନ୍ତା ସୁନ୍ଦର ଦିଶସି, ପୁରା ରେଷ୍ଟୁରାଣ୍ଟ ଟାଇପ୍‌ର ଦିଶସି। ଆଉ ଇହାଦେ ଏଟାକେ ଅଦା ଲେସୁନ୍ ପେଷ୍ଟ ବାଟିକି ରଖିଛେ, ଏଟା ମୁଇଁ ମସଲାରେ ଦେବାର୍ ଲାଗି ଟମାଟୋ ଉଇଲ୍। ଆଉ ଏଟାକେ ସୁରଷୋ ତେଲରେ ହିଁ ମୁଇଁ ରାନ୍ଧୁଛେ। ସୁରଷୋ ତେଲରେ ରାନ୍ଧବେ ବେଲେ ବହୁତ ଟେଷ୍ଟ ଲାଗ୍ସି। ତ ଏଇଟା ଦେଖୁନ୍ କେନ୍ତା ସୁନ୍ଦର ଦିଶି ଯାଉଛି ପୁରା। ଦେଖୁନ୍, ଅଣ୍ଡା ମସଲା ପୁରା ରେଡ଼ି ହେଇଗଲା ମୋର୍। ଆଉ ଯେନ୍ତା ମସଲା ଭାଜି କରି କରସନ୍, ହେନ୍ତା ହିଁ କରିଛେ ମୁଇଁ। ବଢ଼ିଆ ଦିଶଛେ ନା? ତ ଇହାଦେ ଖାଇମୁ ଯାଉଛୁ ନ ଆମେ। ଅଣ୍ଡା ତରକାରୀ ରେଡ଼ି ହେଇଗଲାନ। ଆଉ ଏନ୍ତା ଦିନ ବାରେ ଆଇଁଷ ଟିକେ ନାଇଁ କଲେ ନାଇଁ ଚଲେନ ଘରେ, ନାଇଁ ହେଲେ କାଲକେ ଗୁରୁବାରଟା ଖାଇମି ବୋଲି ଦେସନ୍। ବେଲେ ହେତିର୍ ହେନ୍ତା ଦିନ ବାର ଦେଖି ଦେଖି କରି ଆମେ ଆଇଁଷ କରସୁଁ। ଆର୍ ସେ ଦିନେ ଆଇଁଷା ଖାଏଲା ଦିନ ବାରେ ଆଇଁଷା ନି କଲେ ନି ଚଲେ ଘରେ ଆମର୍। ଅଣ୍ଡା ମସଲା ପୁରା ରେଡ଼ି ହେଇଗଲା, ପ୍ଲେଟ୍ ଗୁଟେରେ କାଢ଼ିଦେଲିନ ଏଇଟା। ଆଉ ଭାତ୍ ଭୁତା ବାଢ଼ି ବୁଢ଼ା ସାରିଲିନ, ଅଣ୍ଡାଟାକ ନାଇଁ ନେଇଥେଇ, ବେଲେ ଏଇଟା ଅଣ୍ଡା ବି ନେଇକରି ଯାଉଛେଁ ଖାଇବାର୍ ଲାଗି। ଖାଇ ପିଇ ସାରଲୁ ଇଟା, ଆଉ ଇଟା ମୁଇଁ ସଫା ସୁତର୍ କରବାର୍ କେ ଲାଗି ପଡ଼ଲିନ। କାଲିକେ ଗୁରୁବାର ଏ, ଆଉ ଆଇଁଷ ବିଷର ହେଇଥିଲେ ମୁଇଁ ହେନ୍ତା ସବୁ ସଫା ସୁତର୍ କରିଦେସି। ଶୁକ୍ରବାର ଦିନଟେ, ରବିବାର ଦିନ ରାତିଟେ, ଆର୍ ଏନ୍ତା ବୁଧବାର ଦିନ। ଆଉ ରାତିରେ ଆଇଁଷ ଆଜ୍ ନାଇଁ ହୁଏ ବୋଲି ଆଜ୍ ଦିନର୍ ବେଲି ହିଁ ସଫା କରିଦଉଛେଁ ଏଟାକେ, ନାହେଲେ ବୁଧବାର ଦିନ ରାତି ହିଁ ସଫା କରସି। ଆଇଁଷ ବିଷର ହେଇଥିଲେ ଫେର୍ ଆର ଦିନ ରାନ୍ଧବାର୍ ବାଢ଼ବାର୍ କେ ସେତୁ ଭଲ୍ ନାଇଁ ଲାଗେ। ବେଲେ ଏଟା ଗ୍ୟାସ୍ ଗୁସା ପୁଛି ପୁଛା ଦେଲିନ, ସଫା କରିଦେଲିନ। ହେନ୍ତା ଟବ୍‌ରେ ପାଏନ୍ ଆନିକରି ହିଁ ପୁଛିକରି ପହେଲା ସାବୁନ୍ କି ସର୍ଫ ଦେଇକରି ସଫା କରିଦେସି, ଆର୍ ତାପରେ ଟବ୍‌ରେ ପାଏନ୍ ଟିକେ ଆନିକରି ଧୁଇ ଧୁଇ ଦେସି। ଆଉ ଇନ ହେନ୍ତା ତ ସୁବିଧା ନାଇନ, ବେସିନ୍ ପାଖେ ନାଇନ, କିଚେନ୍ ପାଖେ ଟିକେ ଦୁରିଆ ବାଗିର୍ ଅଛେ, ଗୁଟେ ରୁମ୍‌ରେ ଅଛେ, ବାକି ଟିକେ ଦୁରିଆ ଅଛେ। ବେଲେ ହେତିର୍ ଟବ୍‌ରେ ପାଏନ୍ ଟିକେ ଆନିକରି ସବୁକେ ଧୁଇ ଦେସି। ଆଉ ସଫା ସୁତର୍ ନାଇଁ କଲେ ନାଇଁ ଭଲ୍ ଲାଗେ। ବେଲେ ହେଥିର୍ ଲାଗି ଇଟା ସଫା କରିଦଉଛେଁ ନ ଏତ୍କି ବେଲୁ, ପଛେ ମଜା ଘସା କର୍ମି। ବାସନ୍ କୁସନ୍ ନିହେ ମାଜେଁ ତାଲି ମୁଇଁ, ଗ୍ୟାସ୍‌ଟାକ ପୁଛି ନେସି ବେଲି, ଆର୍ ସେ ଜାଗାକେ ସଫା କରି ସାରିଲା ପରେ ତାପରେ ହିଁ ଫେର୍ ବାସନ୍ କୁସନ୍ ମାଜ୍ମି। ରାତିର୍ ବେଲି ଥଣ୍ଡା ଲାଗୁଛେ ଟିକେ, ବେଲେ ବେଶୀ ପାଏନ୍ ପୁନା ଟିକେ ନାଇଁ ହେବାର୍ ମୁଇଁ ଥାଇରଏଡ୍ ଲାଗି। ବେଲେ ହେଥିର୍ ଲାଗି ଦିନର୍ ବେଲି ଯେନ୍ କାମ୍ ମାନେ ଥିସି, ହେନ୍ତା ପାଏନ୍ ପୁନା ହେଲା କାମ୍ ମାନେ, ସେଟା ଦିନର୍ ବେଲି ହିଁ ସାରି ନେସି। ଆଉ ସଫା ସୁତର୍ ଯାହା କରବାର୍ ଥିଲା କରିନେସି। ଉପର୍ ବେଲି ବହୁତ୍ କମ୍ ହିଁ କାମ୍ ରଖିଥିସି। ଆଉ ଇଟା ସନ୍ଧ୍ୟା ଟାଇମ୍ ହେଲାନ, ଆଉ ସନ୍ଧ୍ୟାରେ ମୁଇଁ ସବୁଦିନ ଉପରକେ ଟିକେ ଚାଲି ଆଏସି। ବାହାରକେ କାଣା ଯିବେ, ମୁଇଁ ଲିଓଲି ବୋଲିକରି ବେଶୀ ତଲକେ ଟିକେ ନାଇଁ ଉତରେ, ଆର୍ ଇହାଦେ କରୋନାର୍ ଲାଗି ବାହାରକେ ଚାଲି ଚୁଲା ନାଇଁ ଯିବାର୍। ବେଲେ ଉପର୍ ଛାତ୍ ତ ବଡ଼ଟା ଗୁଟେ ହେଇକରି ଅଛେ, ବେଲେ ଛାତେ ହେନ୍ତା ଚଲାଚୁଲି ଟିକେ କରସି। ସକାଲ୍ ବେଲେ ଟିକେ ଟାଇମ୍ ଦେଇ ନାଇଁ ହେବାର୍, ୟୋଗା ବି ଟିକେ ଇଟା ନାଇଁ କରବାର୍ ମୁଇଁ। ଆରୁ ଥଣ୍ଡା ଲାଗୁଛେ ବହୁତଟେ, ବେଲେ ମେଲା ଜାଗା ନାଇଁ ହେଲେ ୟୋଗା କରି ନାଇଁ ହୁଏ, ନାଇଁ ଭଲ୍ ଲାଗେ ଘର୍ ଭିତରେ କରବାର୍ କି, ନିସ୍ତିଆ ଲାଗି ଯାଉଥିସି। ବେଲେ ଛାତ୍‌କେ ଆସିକରି ହିଁ ୟୋଗା କରୁଥିଲି। ବାକି ଇଟା ଶୀତ୍ ମାସ୍ ହେଲା ଦିନୁ ଛାତ୍କେ ଥଣ୍ଡା ପଡୁଛେ ବୋଲିକରି ମୁଇଁ ନାଇଁ ଆସ୍ବାର୍। ଆରୁ ଏକ୍ଲା ଟିକେ ଭଲ୍ ନାଇଁ ଲାଗବାର୍ ବି ୟୋଗା କରବାର୍ କେ ଇଠାନେ। ସେନ ଥିଲୁଁ ଯେ ୟୋଗା ସ୍କୁଲ୍ ଖୁଲ୍ଲା ବାଗିର୍ ଖୁଲିଥିଲେ ପାର୍କ ଗୁଟେରେ, ସେନ ୟୋଗା କରୁଥିଲୁଁ ବହୁତ୍ଟେ ଲୋକ୍ ମିଶିକରି। ଭଲ୍ ଲାଗେ ସେନ୍କି ସକାଲୁ ସକାଲୁ ୟୋଗା କରିଗଲେ। ଆଉ ଗୁଟେ କାଣା କି ସକାଲୁ ସକାଲୁ ୟୋଗା କରବେ, ନାହେଲେ ଏନ୍ତା ୱାକ୍ କରବେ, ଚାଲି ଚୁଲା ଯିବେ କେନ୍କି ବେଲେ ଦିନ ଯାକର୍ ପୁରା ଫୁର୍ତ୍ତି ଲାଗ୍ସି, ବହୁତ୍ ଭଲ୍ ଲାଗ୍ସି। ବାକି ଇନ୍କି ଆଏଲା ଦିନୁ ଆର୍ ମୁଇଁ ୟୋଗା ନାଇଁ କରି ପାରବାର୍ ନ। ଏନ୍ତା ସନ୍ଧ୍ୟାକେ ଟିକେ ଟାଇମ୍ ହେଲେ ଉପରେ ଚାଲି ଚୁଲା ଦଉଛେଁ। ବହୁତ ସୁନ୍ଦର ସିନ୍ ହେଇଛେ ଆଉ ଥଣ୍ଡା ଥଣ୍ଡା ପାଗ୍ ଟିକେ ଲାଗୁଛେ। ଉପରକେ ଆସିଛେଁ ଏଇଟା ଚାଲି। ଆଉ କାଁ ହେଲା ଯେ କେନ୍ତା କି କାଣା ଯେ ଟିକେ ଆଜ୍ ଗରମ ଲାଗଲା ବାଗିର୍ ଲାଗୁଛେ କି ବିପି ଉପା ବଢ଼ି ଯାଇଛେ କାଣା ଯେ। ଆଜ୍ ଦୁଇପହରେ ପୁରା ବହୁତ ଗରମ ଲାଗଲା। ଇହାଦେ ଟିକେ ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ପବନ ମାରୁଛେ ବି। ଆଉ ବହୁତ ସୁନ୍ଦର ଦିଶୁଛେ, ପକ୍ଷୀମାନେ ଉପରେ ଉଡୁଛନ୍ ଯେ ବଢ଼ିଆ ଦିଶୁଛନ୍, ପାରାମାନେ ଉପରେ ଉଡୁଛନ୍ ଯେ ବହୁତ ସୁନ୍ଦର ଦିଶୁଛେ। ଆଉ ଛାତ୍କେ ଏଇଟା ଆସିଛେ, ପ୍ରିୟାଂଶୁ ଯାଇଛେ ଖେଲି ତାର୍ ସାଙ୍ଗମାନଙ୍କର ପାଖ୍କେ। ଛୁଆ ଗୁଟେ ବରଷ ବରଷ ଧରିକରି ଘର୍ ଭିତରେ ରହେଲା, କେନ୍ ସାଙ୍ଗ ନି ଜାନଲା, ଭାଙ୍ଗ ନି ଜାନଲା, ସ୍କୁଲ ନାଇଁ ଜାନଲା। ମେନ୍ କଥା ତ ଛୁଆମାନଙ୍କର ଟାଇମ୍ ସ୍କୁଲ ଯିବାଟା, ସ୍କୁଲରେ ଯେତ୍କି ଏଣ୍ଟରଟେନମେଣ୍ଟ, ଯେତ୍କି ଟାଇମ୍ ତାକର୍ ସ୍ପେଣ୍ଡ ହଉଥିଲା ଯେ ଘରମାନକୁ ତ ହେତ୍କିରେ ନାଇଁ। ତ ହେଥିର୍ ଲାଗି ପଢ଼ାକେ ହେନ୍ତି ନୂଆ ଆସିଥିଲୁ ବେଲେ ତାର୍ ସାଙ୍ଗ ଭାଙ୍ଗ ନାଇଁ ହେଇତେ ତାଲି, ବାକି ତାର୍ ବର୍ଥଡେ ଦିନୁ ସାଙ୍ଗ ପାଇଗଲାନ। ଆଉ ଏଇଟା ଯାଇଛେ ଖେଲି ଘେ, ଆଉ ମୁଇଁ ଏତ୍କି ଛାତ୍କେ ଏଇଟା ଚାଲି ପଲେଇ ଆସିଛେଁ। ଆସ୍ଲି ଯେନ୍ତା ଚାଲି ଚୁଲା ଟିକେ ସାରିଲି ଯେନ୍ତା ଆପଣମାନଙ୍କର ସାଙ୍ଗେ ଟିକେ କଥା ଟିକେ ହେଇ ଦଉଛେଁ। ଫେରି ଇଭିନିଂରେ ଫେର୍ ୱାର୍କ, ଫେର୍ କାମ୍, ଫେର୍ କାଣା, ହେନ୍ତି ତ ବହୁତ କାମ୍ ଥିସି। ତ ଆଜିରର୍ ଭିଡ଼ିଓକେ ଇନ ରଖୁଛେଁ। କେନ୍ତା ଲାଗଲା କମେଣ୍ଟ ବକ୍ସରେ ମତେ ସିଓର ବତାବେ। ଆଉ ଯେନ୍ମାନେ ଲାଇକ୍ ନାଇଁ କରି ଲାଇକ୍ଟେ କରିଦଉନ୍। ରହିଲି, ଜୟ ଜଗନ୍ନାଥ।